ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ଆମେ ବି ଭଲ୍ ଅଛୁ। ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଆମର ଚ୍ୟାନେଲ୍ ସସ୍ମିତା ସମ୍ବଲପୁରୀ ବ୍ଲଗ୍‌କେ। ଚାଲୁନ୍, ଆଜିର ଭିଡ଼ିଓ ଆପଣମାନେ କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡ। ଆମେ ଆଜି ପହଞ୍ଚି ଯାଇଥିଲୁ ନ ବରଗଡ଼। ବରଗଡ଼ରେ ଚାଲ କାଣା କାଣା ଆମେ ମାର୍କେଟିଂ କଲି, ଆପଣମାନଙ୍କ ସାଙ୍ଗେ ସେୟାର କରମି। କେନ୍ କେନ୍ ଜାଗା ଗଲୁ ଯିବି ଦେଖାମି। ଆଜିକା ବରଗଡ଼ର ମାର୍କେଟିଂ ଚଲବା, ତାର ମାନେ ବରଗଡ଼ ଏକା ବୁଲମା। ତ ଚାଲୁନ୍, ଆଜିକା ବରଗଡ଼ ଦେଖମା। ତ ଏଇଟା ଦେଖୁନ୍, ସକାଲୁ ସକାଲୁ ମୁଇଁ ଉଠି ଯାଇଥିଲି ନ, ଆଉ ଏଇଟା ସକାଲୁ ମର୍ଣ୍ଣିଂ ଟାଇମ୍ ଥିଲା। ତ ମୁଇଁ ଏଇଟା ଟିକେ ଚାଲି ଯାଇଥିଲି। ଏଇଟା 4 ବାଜିଥିଲା। ଆମେ ଗଲା ବେଲେ ମୁଇଁ ଭିଡ଼ିଓ ନାଇଁ କରିନା, ଆଇଲା ବେଲେ ଏଇଟା ଜଷ୍ଟ କରିଛେଁ। ତ ଏଇଟା ଦେଖୁନ୍, ଆମ୍ ଦୁଇଟା ପଡ଼ିଥିଲା, ଆଜି ମୁଇଁ ଆମ୍ ମୁଡ଼େଇଥିଲି। ତ ଗଁଲି ଗାଁ ମାନକୁ, ଯେନ୍ଟା କି ଆମର୍ ଗାଁ ନିକେ, ହେନୁ ଗଁଲି ଗାଁ ମାନକୁ ଏକା ଆମ୍ ଗଛ୍ ଥିସି, ଆମ୍ ମୁଡ଼ାବ ଭି। ତ ଆମେ ଯେନ୍ ରୋଡ଼େ ଯାଉଥିଲୁ, ହେନୁ ବାଟେ ବାଟେ ପଡ଼ିଥିଲା, ତ ହେଟା ମୁଇଁ ଦୁଇଟା ମୁଡ଼େଇ ପକେଇଥିଲି। ଲୋଭ୍ ଟା ଆର୍ କେନ୍‌କେ ଯାଏସି କେଁ? ତ ଆମ୍ ତ ମତେ ବହୁତ ଲୋଭ୍ ଲାଗ୍ସି, ଆମ୍ ତ ଦେଖଲେ ମୁଇଁ ନାଇଁ ରହିପାରେ। ତ ଦେଖୁନ୍, ଫିର୍ ଆସିକି ଗାଧି ପାଧି କରି ରେଡ଼ି ହେଇଥିଲୁ ନ। ଆଉ ଏଇଟା ମୋର୍ ବୋହୁ କହିଲେ କି ମୁନଗା ଶାଗ୍ ଟିକେ ବାଛି ପକ ବୋଲେ, ମୋର୍ ଝିଅ ଦେଲି ବେଲେ ମୁନଗା ଶାଗ୍‌କେ ଆମେ ବାଛି ପକଉଥିଲୁ। ତ ରନ୍ଧା ବଢ଼ା କରି ସାରିଲେ ତାହେରେ ବାହାରମୁ ବରଗଡ଼ ଯିବାର୍ ଲାଗି। ତ ଆରବ ଅର୍ଣ୍ଣବ ଏଇଟା ଖେଲୁଛନ୍ ଇଆଡ଼େ। ତ ଆରବ ଅର୍ଣ୍ଣବ ବୋଲଛେ, ଅର୍ଣ୍ଣବ ତ ନା ଆସିଥେଇ ତେଲ୍, ଆରବ ଥିଲା। ତ ଆରବ ଏଇଟା ଖେଲୁଛେ, ଆରବ, ପରୀ, ରୋନକ ଆଉ ସବେ ଏଇନ ବସିକିରି ଖେଲୁଛନ୍। ତ ଏଇଟା ମୁଇଁ ଶାଗ୍ ବାଛି ନଉଛେ। ମୁନଗା ଶାଗ୍ କାର୍ କାର୍ ଫେଭରେଟ୍ ଏ, କମେଣ୍ଟରେ କହେବେ। ତ ମତେ ତ ମୁନଗା ଶାଗ୍ ଟିକେ ପସନ୍ଦ ନାଇଁ ଲାଗେ। ଖାଲି ମୁଇଁ ବାଛି ନଉଛେ। ତ ଦେଖୁନ୍, ଏମାନେ ଖେଲୁଛନ୍ କ୍ରିକେଟ। ତ ଆମର୍ ପରୀର ନାଖରା ଶୁନୁନ୍ ଟିକେ, ପୁରା ରିଅଲ ଭଏସ୍। ସୁନି, ଟିକେ ଟିକେ ସର୍ଟ ଭିଡ଼ିଓ ବା। ଆଟାର ବି ଠିକ୍ ଅଛି, ଟିକେ ଟିକେ କରବା। ହାତ କାଟିଦେବି, କରବୁ କେ? କରବୁ, ହାତ କାଟିଦେବି। କିଏ ଜାଣିଛ? ମାରିବ। ସେ କାଣା କହୁଛେ ଯେ ଆପଣମାନେ ବୁଝି ନାଇଁ ପାଇଥିବେ, ଲେକିନ୍ ଆପଣମାନଙ୍କୁ ମୁଇଁ ବୁଝେଇ ନଉଛେ। ସେ କହୁଛେ ହାତ କାଟିଦେବି। ଯେନ୍ ମୁଇଁ ଗୁଟେ କମେଡି କହିଥିଲି ନାଇଁ କେଁ, ଗୁଟେ ଗୀତଟେ ନାଇଁ କହିଥିଲି, ହାତ କାଟି ରକତରେ ଲେଖିଦେବି ତୋ ନାଁ, ଯେନ୍ ଏଟାକେ ହମିଶାରେ ସେ ଦେଖସି ତାର ମୋବାଇଲରେ, ଆର୍ କେନ୍ ସେ ସବୁବେଲେ କହୁଥିସି ହାତ କାଟି ହେ କମେଡି କରମି ବୋଲୁଥିସି। ତ ସେ ସବୁବେଲେ କେନ୍ ଏନ୍ତା ବୋଲୁଥିସି। ତ ତାହେଲେ ଦେଖୁନ୍, ଆମେ ପଲେଇ ଯାଇଥିଲୁ ବରଗଡ଼, ବରଗଡ଼ର ଚୁଡ଼ି ଗୁଦାମ, ଯେନ୍ଟା କି ମୋର୍ ଝିଅ ଦୁକାନ ଦେଇଛନ୍ କିନି ବେଲେ ସେମାନେ ବିକବାର୍ ଲାଗି ଚୁଡ଼ି ଇନ ବାଛବାର୍ ଲାଗି ଗୁଦାମକେ ଯାଇଥିନୁ। ଏତେ ସାରା ଚୁଡ଼ି ମୋର୍ ଜୀବନେ ମୁଇଁ କେଭେ ନାଇଁ ଦେଖି, ଫାର୍ଷ୍ଟ ଟାଇମ୍ ଏକା ଦେଖଲି ଏତ୍କି ଚୁଡ଼ି। ତ ମୁଇଁ ଗୁଦାମକେ କେଭେ ନାଇଁ ଯାଏ, ଦେଖମି କାଣା କେ ବେଲେ ଚୁଡ଼ି ପୁରା ଏତ୍କିଟେ ଅଛି ଇନୁ, ବାପରେ, ଯିଏ ହିଁ ଦେଖବ ଖାଲି ଚୁଡ଼ି। ବେଣ୍ଡାଲ ବେଣ୍ଡାଲ ଥୁଆ ହେଇଛେ, ମୁଇଁ ତ କିନ୍ଦ୍ରି କିନ୍ଦ୍ରି ଦେଖୁଥିଲି। ସବୁଆଡ଼େ ଯେନ୍ ଏଟା ପେପର ଗୁଡ଼ାଲା ଗୁଡ଼ାଲା ହେଇଛେ ନାଇଁ କେଁ, ସବୁଆଡ଼େ ଖାଲି ଚୁଡ଼ି ଏ। ତ ତେହେରୁ ଫେର୍ ମୋର୍ ସାଙ୍ଗ ଗୁଟେ ଦେଖୁନ୍ ଆସିଗଲା ନ ପିଙ୍କଲ, ତାହାକେ ଡାକିଥିନି, ତ ସେ ଆସ୍ଲା। ତ ଇଏ ତାର୍ ସାଙ୍ଗେ ଆମେ ବୁଲୁଛୁଁ। ଇନୁ କିନି ସେଲ୍ ଲାଗିଛେ ବେଲେ ଦେଖିଥିନୁ, ଲେକିନ୍ କପଡ଼ା ବଡ଼ା ଅବସ୍ଥାଟା, ଯେତେ ଶସ୍ତା ସେତେ ଅବସ୍ଥା ବସନ୍। ଲେକିନ୍ ଆମର୍ ଇନୁ ସେଲ୍ ଲାଗିଥିଲା, ବହୁତ ବଢ଼ିଆ କପଡ଼ା ଦେଇଥିଲା, ଲେକିନ୍ ଇନୁ ବହୁତ ରେଟ୍ ଲଖିଛନ୍। ତ ଦେଖୁନ୍, ତେହେରୁ ଆମେ ପଲେଇ ଯାଇଥିଲୁ ସ୍ମାର୍ଟ ବଜାର, ଯେନ୍ଟା କି ଆମେ ଇହାଦେ ଇନୁ ମାର୍କେଟିଂ କରମୁ, କାଁ କାଁ ସାମାନ ଟିକେ ଘିନବାର୍ ଅଛି ବେଲେ ପିଙ୍କଲ କହଲା କି ଚାଲ୍ ଇନୁ ଘିନମା ବେଲା, ଇନକେ ଧରି ଆଲା। ତ ଏଇଟା ପଲେଇ ଯାଇଥିଲୁ ଆମେ ମାର୍କେଟିଂ କରି, ଯେନ୍ଟା ଘିନବାର୍ ଥିଲା ସେଟା ନାଇଁ ଘିନି, ଯେନ୍ଟା ନାଇଁ ଘିନବାର୍ ଥିଲା ସେ ସାମାନ ଆମେ ଘିନି କରି ଯିମୁ। ତ ଇନୁ କିନି ସବୁ ଜିନିଷ୍ ମତେ କେତେ ପସନ୍ଦ ଲାଗଲା, ଯେନ୍ ଜିନିଷ୍ ଘିନବ ଗୁଟେ ନୁ ଗୁଟେ ଫ୍ରି ଥିଲା କିନି, ସବୁ ଜିନିଷ୍ ଏକା ବହୁତ ବଢ଼ିଆ ଥିଲା। ତ ଆମେ ଏଟା ଲିଫ୍ଟରେ ଯିବାର୍ ଲାଗି ଏଟା ୱେଟିଂରେ ଅଛୁ। ତ ଏଇଟା ମାନେ ଗଲେ ତାରୁ ଆମେ ଏଟା ଗଲୁ ଉପରକେ, ଉପର ମଲ୍‌ରେ ଦେଖମୁ। ତଲେ ବହୁତଟେ ସାମାନ ଥିଲା, ଲେକିନ୍ ତଲରଟା ଏତ୍କି ଆମକୁ କିଛି ଘିନବାର୍ ନାଇଁ ଥିବା ବେଲେ ତଲେ ହେନ୍ତା ନାଇଁ ଦେଖି ଉପରକେ ଆମେ ପଲେଇ ଯାଇଥିଲୁ। ଇନୁ କି ସବୁ ଅଲ୍ ଟୋଟାଲ ସବୁ ସାମାନ ପୁରା ପାଏବେ। ମୁଇଁ ସ୍ମାର୍ଟ ବଜାରଟା ଫାର୍ଷ୍ଟ ଟାଇମ୍ ଏଟା ଦେଖଲି, କେଭେ ଇନକେ ନା ଆସିନି, ବାହାରୁ ଦେଖିଥିଲି, ଲେକିନ୍ ଭିତରକେ କେଭେ ନା ଆସି। ଆଉ ଏଟା କାମ୍ ନାଇଁ ପଡ଼ଲେ ତ କେଭେ ନା ଆସ। ତ ଇହାଦେ ସୁଜ୍ ବୁଲି ଯାଇଛୁ ବୋଲି ଏତ୍କି ବୁଲନୁ ବୋଲେ ତ, ନାହେଲେ ଆମେ ନାଇଁ ବୁଲି। ଆଉ ଏଇଟା କି ଏତ୍କିଟେ ବୁଲନୁ ଆମେ ଯେ କହୁନ, 5:30 ଆଡ଼େ ଖରା ହଉଥିଲା ବେଲେ ନିକେ 5:30 ଆଡ଼େ ଘରୁ ବାହାରିଥିନୁ, ଲେକିନ୍ ଇନକେ ଆସିଗଲୁ ବେଲେ 7 ବାଜିଗଲା। 7 ବଜେନୁ ଇନୁ ବୁଲନୁ 2 ଘଣ୍ଟା, ତାକର୍ ତାରୁ ପିଙ୍କଲ ଘର ଘରକେ ଗଲୁ, ସେନୁ ଟିକେ ବି ବୁଲନୁ, ବେଲେ ପାଏନ୍ ପୁନା ସେନୁ ପିଆ ପିଇ କଲୁ, ଆଉ ତାହେରୁ ଆମେ ଫେର୍ ପଲେଇ ଆଇଲୁ। ଏଇଟା ଆମର୍ ମାମୁର ଝି ଗୁଟେ ଅଛେ, ସେମାନେ ବି ରହେସନ୍ ଏଇଟା ରେଲୱେ ଷ୍ଟେସନ୍‌ର ହେନୁ, ତାପରେ କାମ୍ କରସନ୍ ବେଲେ ସେ ତାପରେ ବି କଲୋନୀରେ ଅଛନ୍। ତ ସେନ୍‌କେ ଟିକେ ବୁଲି ଗଲୁ, ସେନୁ ପୁରା 10-11 ହେଇଗଲା, ଲେକିନ୍ ସେନୁ ଭିଡ଼ିଓ ଆଉ ନାଇଁ କରିନ। ମୋର୍ ମୋବାଇଲର ଚାର୍ଜ ବି ଉତରି ଯାଇଥିଲା ନ। ଆଉ ଇନୁ ମୁଇଁ କାଣା କାଣା ଘିନଲି କିଛି ତ ନାଇଁ ଦେଖେଇ ପାରବାର୍, ବାକି ବହୁତଟେ ସାମାନ ଆମେ ଘିନଲୁ। ପୁରା ଯେନ୍ କାମରେ ଯାଇଥିନୁ ସେଟା ନାଇଁ ହେଲା, ଯେ ଅଲଗା କାମ କରିକିରି ଇଟା ପଲେଇ ଆଇଲୁ। ତ ଦେଖୁନ୍ କେତେ ସାରା ସାମାନ ଆମେ ଘିନିଛୁ। ଆରବ ସେଟା ଡାଲା ଧରିକି ନେଇକେ ସେ ବୁଲି ବୁଲି ତାର୍ ମାନେ ଦେଖୁଛେ, ଆଉ ତାର୍ ମନ୍ ଇଚ୍ଛାରେ ବାବୁ ତାର୍ ସାମାନ ସବୁ ସେ ଧରୁଥେନ। ତ ଛୁଆମାନକୁ ତାକର୍ ଇଚ୍ଛା ଭଲ୍ ଲାଗ୍ସି ନେ, ତାକର୍ ସ୍କୁଲ ସାମାନ ବୋଲେ ତ ସବୁ ସେ ଧରିଥାଏ, କମ୍ପାସ୍ ଦୁଇଟା ଧରିଥାଏ, ବଲ୍ ଧରିଥାଏ। ତ ମୁଇଁ ମନା କଲି, ବଲ୍ କାଏଁ ହେଲା ଧରୁଛୁ, ତୋର୍ ମାମୁଁ ତ ଘିନିନେମି ବୋଇଲେ, ତୁଇ କାଏଁ ହେଲା ଫେର୍ ବଲ୍ ଧରୁଛୁ ବୋଇଲି। ହେଲେ ତାର୍ ବଡ଼ ମା ଏଟା କମ୍ପାସ୍ ବଏଲା ଯେ କମ୍ପାସ୍ ଘିନି ନଉଥିଲା, ତାପରେ ଗୁଟେ ଘିନିନେଲା, ମୁଇଁ ଗୁଟେ ଘିନିନେଲି। ତ ଦୁଇ ଲୋକର୍ ଲାଗି ଦୁଇଟା କମ୍ପାସ୍ ହେଇଗଲା। ଆଉ ତାପରେ କାଁ କାଣା ଘିନା ଘୁନି କଲା, ଆଉ ସବୁ, ଆଉ ମୋର୍ ଝିଅ ବି କାଁ କାଣା ଘିନିଲେ, ସମକରଟା ସେ ତ ଥିଲା। ଆଉ ପିଙ୍କଲ ବି କାଣା ଘିନଲା ଯେ ସେଟା ବି ଥିଲା ଇଥୁ। ସେ ଆଚାର୍ କାଣା ଗୁଟେ ଘିନଲା ମେନ୍ତା ଲାଗୁଛେ, ମୁଇଁ ଏତେ ସୁର୍ ନାଇଁ ପଡ଼ବାର୍। ବାକି ଆଚାର୍ କାଣା ଗୁଟେ ବୋଲୁଥିଲା, ଛୁଆମାନେ ନେବେ ବୋଲୁଥିଲା। ତ ସବୁଦିନ ପରି ଇନକେ ମାର୍କେଟିଂ କରି ଆଏସି। ତ ତାକେ ସବୁଦିନ ଆଇଛେ ବେଲେ ସେ ସବୁ ଜିନିଷ୍ ଜାନି ପାଇଛେ। ଆମେ ଫାର୍ଷ୍ଟ ଟାଇମ୍ ଆଇଛୁ ବେଲେ ମୁଇଁ ହେତ୍କି କିଛି ଜାନି ନାଇଁ ପାରୁଥିଲି ବେଲେ ପିଙ୍କଲକେ ପଚାରୁଥିଲି, ଏଇଟା କାଣା ରେ, ଏଇଟା କେତେ ରେ, ଏନ୍ତା ତାକେ ପଚରଉଥାଏଁ। ହେନ୍ତି ବି ଜାନି ନାଇଁ ହୁଏ କିନି, କେଭେ ନାଇଁ ଯାଇଥିବା ଗୁଟେ ଜାଗାକେ ଯଦି ଯିବ ବେଲେ। ତ ହେଥିର୍ ଲାଗି ମୁଇଁ ନାଇଁ ଜାନି ବେଲେ ସବୁ ପଛେ। ଆର୍ ଆମର୍ କ୍ୟୁଟ୍ ପରୀକେ ଦେଖୁନ୍, ଆରାମ ସେ ବସିଛେ, ଆର ଭିତରେ ଚଲଉଛେ, ସେ ବସିକିରି ଆରାମ ସେ ସବୁଆଡ଼େ ଘୁମୁଛେ। ତାକେ କିଏ ପାଇ କରବା ବେଲେ ଏଟା ଡାଲା ଭିତରେ ବସେଇ ନେଇଛୁ। ତ ସେ ଆରାମ ସେ ବସିଛେ ଆଉ ବୁଲୁଛେ। ତ ଏଇଟା ଦେଖୁନ୍, ମୁଇଁ ଟିକେ ଡ୍ରେସ୍ ଟେ ଦେଖବାର୍ ଥିଲା ବେଲେ ଇନ ଗାଉନ୍ ଟେ ଦେଖୁଥିଲି। ତ ଗାଉନ୍ ମତେ ଏତେ ପସନ୍ଦ ନାଇଁ ଲାଗଲା। ବାହାରେ କିନଲେ ବି ହେ ବଢ଼ିଆ ବଢ଼ିଆଟା ଥିସି, ଇନ ବି ଭଲଟା ଥିଲା ଯେ ମତେ ଏତେ ପସନ୍ଦ ନାଇଁ ଲାଗଲା। ବାକି ଟିକେ ଜଷ୍ଟ ମୁଇଁ ସର୍ଟ ଭିଡିଓଟେ ବନାବାର୍ ଲାଗି ଇଟା କରୁଥିଲି। ତ ହେଥିର୍ ଲାଗି ସର୍ଟ ଭିଡିଓଟେ ବନାସି ବେଲି, ତ ଏନ୍ତା ଜାଗା ମାନକୁ ସର୍ଟ ଭିଡିଓ ବନାଲେ ବଢ଼ିଆ ଦିଶସି ବୋଲିକି ମୁଇଁ ସର୍ଟ ଭିଡିଓଟେ ଏଟା ବନଉଥିଲି ଯେ ଆପଣମାନଙ୍କୁ ଏଥୁ ଏକା ଦେଇ ନେଇଛେଁ। ତ ଆପଣଙ୍କୁ ମୋର୍ ବ୍ଲଗ୍ଟା କେନ୍ତା ଲାଗ୍ସି ଫ୍ରେଣ୍ଡ? ଯଦି ଭଲ୍ ଲାଗ୍ସି ବେଲେ ଲାଇକ୍ କରବେ, କମେଣ୍ଟ କରବେ, ବହୁତ ମାତ୍ରା ଟିକେ ସେୟାର କରିନେବେ। ଆପଣମାନଙ୍କ ଫ୍ୟାମିଲି ଫ୍ରେଣ୍ଡ ମାନଙ୍କ ସାଙ୍ଗେ ବି ସେୟାର କରିନେବେ, ଯେନ୍ ଭିଡିଓ ଟିକେ ମୋର୍ ଆଗକେ ଯାଇପାରବା। ଆପଣମାନଙ୍କ ସପୋର୍ଟ ମତେ ଦରକାର ଫ୍ରେଣ୍ଡ, ଟିକେ ସପୋର୍ଟ କରୁନ୍। ତ ଦେଖୁନ୍, ସାବୁନ ମାନେ ବି ଆମେ ଘିନବାର ଥିଲା, ସାବୁନ ବି ଘିନଲୁ। ତ ବହୁତଟେ ସାମାନ ଘିନଲୁ, କେତନି ସାମାନ ବାକି ଘରକେ ଗଲେ ଦେଖାମି ବୋଲି ଭାବୁଥିଲି। ଆଉ ସବୁ ଜିନିଷ୍ ସବୁ ରେକର୍ଡ ବି କରିଥିଲି, ଲେକିନ୍ ଇନକି ଯେତେବେଲେ ଆସିଗଲି ବେଲକେ ନିକେ ସବୁ ଡିଲିଟ୍ ହେଇଥିଲା। ଲେକିନ୍ ଆପଣମାନଙ୍କୁ ମୁଇଁ କହି ନଉଛେଁ। ତ ହେ ସାବୁନ ଗୁଟେ ବେଣ୍ଡାଲ ଧୋଇଥିନୁ, ଆଉ ସନ୍ତୁରର ଗୁଟେ ବେଣ୍ଡାଲ ଧୋଇଥିନୁ, ବେଡସିଟ୍ଟେ ଧୋଇଥିନୁ, ସବୁ ଜିନିଷ୍ ପୁରା ଧୋଇଥିନୁ। ସେ ମୋର୍ ଝିଅ ତ ହାପିକି ଇଟା ମାନେ ନାଇକେ ଗୁଟେ ସେଟ୍ ଥିଲା, ସବୁ ସେ ଥିଲା, ଏଟା ବର୍ତନ ମଜା ସବୁ ସବୁ ଥିଲା, ସେଟା ଗୁଟେ ସେଟ୍ ଧରା ହେଇଥିଲା। ତ ମୁଇଁ ମୋର୍ ଲାଗି ହେଟା ମାନେ ଧୋଇଥିନି, କମ୍ପାସ୍ ଧୋଇଥିନି, ଘର ଏନ୍ତା ହୋମ୍ ସ୍ପ୍ରେ ଗୁଟେ ମୋର୍ ଲାଗି ଧୋଇଥିନି, ଆଉ ଗୁଟେ ଥୁ ତିନିଟା ଫ୍ରି ଥିଲା, ସେଟା ତିନିଟା ରଖା ହେଇଥିଲା ହୋମ୍ ସ୍ପ୍ରେ, ଯେନ୍ଟା କି ମୁଇଁ ଆପଣମାନଙ୍କୁ ଅଲଗା ଦିନ ଫେର୍ ଦେଖେଇନେମି ଘରକେ ପହଞ୍ଚିଲେ। ତ ଯେନ୍ଟା ଭିଡିଓ ଆପଣମାନଙ୍କ ସାଙ୍ଗେ ଦେମି ବୋଲୁଥିଲି ନିକେ, ସେଟା ଯେନ୍ଟା ରେକର୍ଡ କରିଥିଲି ନିକେ, ସେଟା ପୁରା ଡିଲିଟ୍ ହେଇଯାଇଛେ। ଡିଲିଟ୍ ହେଇଯାଇଛେ ବେଲେ କାଣା କି ମୁଇଁ ଜହ ସେନ୍ତା ଲୋଡ୍ ହେଇଗଲା ବେଲେ କିନି ମୁଇଁ ନିଜେ ଏକା ଡିଲିଟ୍ କରିନେଇଛେ, ଜାନି ନାଇଁ ପାରିଲି ଯେ ଏଇଟା ମୁଇଁ ଡିଲିଟ୍ କରିନେଇଛେଁ ବୋଲି। ତ ଏଇଟା ଦେଖୁନ୍, ମୋର୍ ଝିଅ, ପରୀ ଆଉ ଆରବ। ତ ଏଇଟା ମୋର୍ ଝିଅ ଆର ଦେଖୁନ୍, ମୋର୍ ଝିଅ ବି କେତେ ବଢ଼ିଆ ଦିଶସନ୍, କେତେ ଭଲ୍ ଟେ ବିଆନ୍। ତ ମୋର୍ ବୋହୁ ଆମେ ସବୁ ଇଟା ବୁଲୁଥିଲୁ। ତ ଅର୍ଣ୍ଣବ ନାଇଁ ଥାଇ ଟିକେ ଭଲ୍ ନାଇଁ ଥାଇ, ଆମର ସବୁ ସରିଗଲା। ଫେର୍ ଆମେ ଦେଖୁନ୍ ଲିଫ୍ଟକେ ପଲେଇ ଆଇଲୁନ ଇହାଦେ ଘରକେ ଯିବାର୍ ଲାଗି। ତ ସେନୁ ପଇସା କାଉଣ୍ଟ ହେଲା ବେଲକେ, ଯେତେବେଲେ ପଇସା ଦେଲା ବେଲକେ ନିକେ ପୁରା ମଜା ବାହାରିଗଲା। ତ ଇନୁ ପଇସା ଆମେ ଦେବାର୍ ଲାଗି ଉତରି ପଲୁନ, ଦେଖୁନ୍ ଲିଫ୍ଟରେ ଉତରିମୁ। ତ ବଢ଼ିଆ ଅଛେ, ବହୁତ ସୁବିଧା ଅଛେ। ଯେନ୍ ମାନେ ଚାଲି ନାଇଁ ପାରନ୍, ବୁଲି ନାଇଁ ପାରନ୍, ଆରାମ ସେ ଲିଫ୍ଟରେ ଜାନା ଆନା କରବେ। ତ ଏଇଟା ମୁଇଁ ତାହାକୁ କାଣା ଗୋଟେ କହୁଥିଲି, ମତେ ଲାଗୁଛେ ସେମାନଙ୍କୁ ଆସ ଆସ କରୁଥିଲି। ତ ଏଟା ଥିଲା ଆଉ ବହୁତଟେ ମଜା ଲାଗଲା, ବହୁତ ଏନ୍ଜୟ କଲୁ। ଆଉ ତେହେରୁ ଆମେ ଖାନା ପିନା ବି କରମୁ ବୋଲୁଥିଲୁ, ଲେକିନ୍ ଟାଇମ୍ ହେଇଗଲା, କିଛି ନାଇଁ ଖାଇନ। ବାକି ଚିକେନ୍ ପାର୍ସଲ୍ କଲୁ ଆଉ ଘରକେ ଧରି କରି ପଲେଇ ଆଇଥିଲୁ ନ। ଠିକ୍ ଅଛେ ଫ୍ରେଣ୍ଡ, ଇନୁ ଏକା ବ୍ଲଗ୍ଟା ମୁଇଁ ଏଣ୍ଡ କରମି। ଦେଖା ଗୋଟେ ନ୍ୟୁ ଆଣ୍ଡ ଫ୍ରେଶ୍।